ସବୁ ନୂଆ ନୂଆ ବନେଇଥିସନ୍। ଆର୍ ଇହାଛୁନ୍ ଆମେ ଦେଖମା କପଡ଼ା ଉପରେ କେନ୍ତା କରି ଆମର୍ ପଶ୍ଚିମ ଓଡ଼ିଶାର ଲୋକମାନେ ଆମର୍ ସମ୍ବଲପୁରୀ କପଡ଼ାକେ କେନ୍ତା କରି ଘିନୁଛନ୍ ଆର୍ କେନ୍ତା କରି ସେ ଦୁକାନୁ ପସନ୍ଦ କରି କରି ସବୁ ଜିନିଷ୍ ନେଉଛନ୍। ଆସୁନ୍ ଦେଖମା ଆଜିର୍ ଭିଡିଓରେ। ଜୁହାର, ମୁଇଁ ସସ୍ମିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଟୁକେଲ୍ ପାୱାର ପହରା। ଇଟା ତ ଆପଣ ଜାନିଛନ୍, ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ। ନୂଆଖାଇ ଲାଗି ଜୋରସୋର ମାର୍କେଟିଂ ଚାଲିଛେ। ଆଉ ଆମେ ଟିକେ ସମ୍ବଲପୁରୀକେ ବେଶୀ ପ୍ରାୟୋରିଟି ଦେସୁଁ, ତ ଇଟା ଚାଲିଛେ। ସମ୍ବଲପୁରୀ ଡ୍ରେସ୍ ଫ୍ରେସ୍, ଶାଢ଼ୀ ପତର ଦେଖୁଛୁଁ ଆଉ ଛୁଆମାନଙ୍କର ଲାଗି ବି ନଉଛୁଁ। ଆଉ ଇନ ତ ପ୍ରାୟ ସବୁ ଜିନିଷ ମିଲି ଯାଉଛେ ଆମର୍ ଲାଗି। ଛୁଆମାନଙ୍କର ଡ୍ରେସ୍ ବି ଅଛେ, ଶାଢ଼ୀ ଅଛେ, ଡ୍ରେସ୍ ଅଛେ, ସବୁ ଅଛେ। ଆଉ ସମ୍ବଲପୁରୀ ପିନ୍ଧଲେ ଏକା ନୂଆ ଖାଇବାର୍ ଲାଗି ଭଲ୍ ଲାଗ୍ସି। ଆଉ ସେଟା ଆମର୍ ମାନଙ୍କର୍ ଲାଗି ଗୁଟେ ବାହାନା ଏ, ଶାଢ଼ୀ ଗୁଟେ ଫେର୍ ମିଲବା, ହେଲା କି ନି? ବେଲେ ବହୁତ ମଜା ଲାଗୁଛେ। ଆଉ କାଣା, ଦୁକାନ ଦୁକାନ କିନ୍ଦରୁଛୁଁ, ଘିନୁଛୁଁ ସବୁ। ନୂଆଖାଇ ଲାଗି ଆମର୍ ଇଟା ଘିନା ବିକା ଚାଲିଛେ। ଆଉ ଆମେ ଛୁଆ ପିଲା, ବଡ଼ ବୁଢ଼ା ବୁଢ଼ୀ ସମକର୍ ଲାଗି ନୂଆଖାଇରେ ସମ୍ବଲପୁରୀ କପଡ଼ା ଘିନସୁଁ ଆର୍ ନୂଆ ଖାଇସୁଁ। ନୂଆଖାଇରେ ଆମର୍ ଇଆଡ଼େ ସବୁ ଧୁମଧାମ ସେ ପାଳିତ ହେସି, ବହୁତ ଭଲ୍ ଲାଗ୍ସି। ଆଉ କରୋନା ଲାଗି 2 ବରଷ ହେଲାନ ପୁରା ଫିକା ପଡ଼ିଥିଲା। ଇ ବର୍ଷ ପୁରା ଧୁମଧାମରେ ସମ୍ବଲପୁରୀ ପିନ୍ଧି, ନାଚି, ଖେଲି, ମଜା କରି କରି ନୂଆଖାଇ ମନାମୁ। ବାକି ସମସ୍ତେ ବି ମଜା ସେ ହସି ଖୁସି ଉସତ୍ ଆନନ୍ଦରେ ନୂଆ ଖାଇବେ ବୋଲିକରି ଆମର୍ ଏତ୍କି ଗୁହାରି। ନୂଆଖାଇ ଲାଗି ଆମର୍ ଘିନା ବିକା ଚାଲିଛେ। ବଛରଟାକର୍ ତିହାରଟେ ଆଇଛେ, ସେଥିର୍ଲାଗି ଘର ଯାକର୍ ସବକର୍ ଲାଗି ନୂଆ ନୂଆ କପଡ଼ା ଲତା ଘିନା ହେସି। ଆର୍ ଆମେ ସମ୍ବଲପୁରୀକେ ଟିକେ ବେଶୀ ପସନ୍ଦ କରସୁଁ, କାଁ ଲାଗି ସମ୍ବଲପୁରୀ ପିନ୍ଧଲେ ଏକା, ବେଶୀ କରି ନୂଆଖାଇ ତିହାରରେ ସମ୍ବଲପୁରୀ ପିନ୍ଧଲେ ଏକା ବେଶୀ ଭଲ୍ ଲାଗ୍ସି। ଆର୍ ନୂଆଖାଇ ତିହାରଟା ବହୁତ ଭଲ୍ ଲାଗ୍ସି, ତିହାର ମନାଲା ଲେଖେନ୍ ଲାଗ୍ସି। ବଡ଼ମାନଙ୍କନୁ ନେଇକିରି ଛୋଟ୍ ଛୁଆମାନଙ୍କର୍ ଲାଗି ଗଲା, ଆମେ ସମ୍ବଲପୁରୀ କପଡ଼ା ଏକା ସବୁ କରସୁଁ ନୂଆଖାଇଥି। ଥର 2 ବରଷ ହେଲା ଯେହେତୁ ଲକଡାଉନ୍ ଥିଲା, ଟିକେ କମ୍, ମାନେ ଲୋକ୍ ଭଲ୍ କରି ମନେଇ ନି ପାରଲେ। ଇଥର ଯେହେତୁ ଲକଡାଉନ୍ ପୁରା ଖୁଲି ଯାଇଛେ ଟୋଟାଲି, ଇଥର ଭଲ୍ କରି ଲୋକବାକ୍ ଘିନା ବିକା ବି ଭଲ୍ କରୁଛନ୍, ଆଉ ନୂଆଖାଇରେ ଇଥର ଟିକେ ଭଲ୍ ମଜା ଲାଗ୍ବା ବୋଲି ଆମର୍ ଆଶା ଅଛେ। ଆଉ ଇଥର ସବକର୍ନୁ ବେଶୀ ମାଡ଼ ପଡୁଛେ ଆମର୍ ସାମାନ ଉପରେ, ଦରକାର ପଡୁଛେ ବୋଲେ ରେଡିମେଡ୍ ସାର୍ଟ ଉପରେ, ଜ୍ୟାକେଟ୍, କୁର୍ତ୍ତି, ଇଟା ମାନେ ଟିକେ ବେଶୀ ଚଲୁଛେ, ରେଡିମେଡ୍କେ ବେଶୀ ଲୋକ୍ ପ୍ରିଫର୍ କରୁଛନ୍। ଆଉ ଛୁଆମାନଙ୍କର ଉପରେ, ମାନେ ଛୁଆମାନଙ୍କର ଫ୍ରକ୍, ଢିଲା କୁର୍ତ୍ତି, ଇଟା ଉପରେ ବେଶୀ ପ୍ରିଫର୍ କରୁଛନ୍। ଆଉ ସମ୍ବଲପୁରୀ ଶାଢ଼ୀ, ମେନ୍ କରି ସମ୍ବଲପୁରୀ ଶାଢ଼ୀ, ଯେହେତୁ ଇଥର ଆମର୍ ଦ୍ରୌପଦୀ ମୁର୍ମୁ ଓଡ଼ିଶାର, ଆଉ ସେ ଯାଇକରି ଆମର୍ ପ୍ରେସିଡେଣ୍ଟ ହେଇଛନ୍, ସେ ତାଙ୍କର୍ ଲାଗି ବୋଲିକରି ଆମର୍ ବେଶୀ ଟିକେ ଇଥର ସମ୍ବଲପୁରୀର ଡିମାଣ୍ଡ ଅଛି। ଆଉ ଅଲ୍ ଇଣ୍ଡିଆ ତ ଜାନିଗଲାନ ସମ୍ବଲପୁରୀ କାଣା ଏ ବୋଲିକରି। କରୋନା ଲାଗି ବନ୍ଦ ଥିଲା ମ୍ୟାଡ଼ାମ୍, ମାନେ ଇ ବର୍ଷ ବେଶୀ ଛୁଆମାନଙ୍କରଟା ମାନେ ବେଶୀ ବଢ଼ି ଯାଇଛେ। ଛୁଆମାନଙ୍କରଟା ଆମେ ଦେଇ ନି ପାରବାର୍, ତାମାନେ ଇ ହିସାବେ ମାର୍କେଟିଂ ଚଲୁଛେ। ମାନେ ଜନ୍ମ 6 ମାସରୁ ନେଇକରି ମାନେ ଅପ୍ ଟୁ 8 ବର୍ଷ ତକ୍ ଝିଅମାନଙ୍କର, ମାନେ ପୁଅମାନଙ୍କର, ମାନେ ସମ୍ବଲପୁରୀ ଉପରେ ବେଶୀ ଧ୍ୟାନ ଦେଇଛନ୍ ସମସ୍ତେ। ବଡ଼ମାନଙ୍କୁ ପଛେ ଛାଡ଼ି ଦେଇଛନ୍, କିନ୍ତୁ ଛୋଟମାନଙ୍କୁ ବେଶୀ ଧ୍ୟାନ ଦେଇଛନ୍। 2 ବର୍ଷର କରୋନା କାଲ୍ ଥି ଭଲସେ ନାଇଁ ମନେଇ ପାରୁଥାଇ ଆମର୍ ଗଣପର୍ବ ନୂଆଖାଇ, ଲେକିନ୍ ଇଥର ସମସ୍ତେ ବହୁତ ଖୁସି ବାସିରେ ନୂଆଖାଇ ତିହାରଟା ମନାବେ। ଆର୍ ହେଥିର୍ ଲାଗି ବୋଲିକରି ଇହାଚୁନ୍ କପଡ଼ା ଦୁକାନ ମାନକୁ ଭିନ୍ ଭିନ୍ ରକମର ଇ ସମ୍ବଲପୁରୀ ଡ୍ରେସ୍ ମାନେ ଦେଖବାର୍କେ ମିଲୁଛେ। ଲୋକ୍ ଏନ୍ତା ତୁଡ଼େ ଇତାର ଡିଜାଇନ୍ ବାଛି ବାଛି ଏନ୍ତା ତୁଡ଼େ ନଉଛନ୍ ଯେ ଇହାଚୁନ୍ ମାର୍କେଟରେ ଦେଖବାର୍କେ ଗଲେ ସମ୍ବଲପୁରୀ କପଡ଼ାର ଚାହିଦା ବହୁତ ଅଧିକା ଅଛେ। ଆଜିର୍ ଭିଡିଓରେ ଏତ୍କି ଥିଲା। ଜୁହାର।